Hello friend, welcome. ଦେଖୁନ୍ ଫ୍ରେଣ୍ଡ ମାନେ, ଏନ୍ତା ସୂତା ଶାଢ଼ୀ ଆପଣଙ୍କର୍ ପାଖେ ଫାଟି ଯାଇଥିବା କି ଛିଣ୍ଡି ଯାଇଥିବା ହେଲେ ସେଟାକେ ନି ଫିକ୍ବେ। ତ ଇଟା ଜଣକର୍ ଶାଢ଼ୀ ଏ, ସେ କାଣା କହେଲା ନା, ମୋର୍ ପାଖେ ଫଟା ଛିଣ୍ଡା ଶାଢ଼ୀ ଅଛେ, ଯେନ୍ଟା କି ମୂଷା କାଟି ଦେଇଛନ୍ କହିକରି। ତ ମୁଇଁ କହେଲି, ମୋର୍ ନିକେ ଆନିଦେବ ଯେ ମୁଇଁ ତମର୍ ଲାଗି ବହୁତ୍ ବଢ଼ିଆ ଜିନିଷ୍ଟେ ବନାମି କହେଲି ବେଲେ ସେମାନେ ଆଣିଦେଲେ। ତ ଏନ୍ତା ଫାଟି ଯାଇଥିଲେ କି ଛିଣ୍ଡି ଯାଇଥିଲେ ଆମେ ବେକାର୍ ଭାବସୁଁ, ସେଟାକେ ଫିକି ଦେସୁଁ। ତ ଇଟା ଆମେ ଡେଲି ୟୁଜ୍ କରସୁଁ ଶାଢ଼ୀ, ଯେନ୍ଟା କି ସୂତା ଶାଢ଼ୀ। ତ ସୂତା ଶାଢ଼ୀର କଲର୍ ଛାଡ଼ି ଯିବା କି ପୁର୍ନା ହେଇଗଲେ ଆମେ କେନ୍ ଜାଗାରେ ଏନ୍ତା ରଖିଦେଇଥିସୁଁ। ତ ସେହି ଜାଗାରେ ରଖିଦେଇଥିମା ହେଲେ ମୂଷା ବି କାଟି ଦେଇଥିସନ୍ କି ଅଲଗା ଜିନିଷ୍ ମାନେ ବି ଏନ୍ତା ଚାବି ଦେଇଥିସନ୍। ତ ସେଟାକେ ଆମେ କାଣା କର୍ମୁ, କାଣା କର୍ମୁ କହେସୁଁ, କିଛି ଭାବି ବି ନି ପାରୁଁ। ତ ଫ୍ରେଣ୍ଡ ମାନେ, ଭିଡିଓଟା ଲାଷ୍ଟ ତକ୍ ଦେଖବେ, ବହୁତ୍ ବଢ଼ିଆ ଜିନିଷ୍ଟେ ବନବା, ଯେନ୍ଟା କି ଆମର୍ ସବୁଦିନର୍ କାମ୍ ଆସ୍ବା। ଆଉ ଏନ୍ତା ଆଇଡିଆ ଆପଣମାନେ ଦେଖବାର୍ ଲାଗି ଚାହେଁବେ ହେଲେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ, ଆଉ ଭଲ୍ ଲାଗଲେ ଲାଇକ୍ଟେ କରିଦେବେ, ଆଉ ନୂଆ କରି ଆସିଛନ୍ ହେଲେ ସବସ୍କ୍ରାଇବ୍ କରିଦେବେ ଆଉ ବେଲ୍ ଆଇକନ୍କେ ଦବେଇ ଦେବେ। ଆଉ ବେଲ୍ ଆଇକନ୍କେ ଦବେଇ ଦେଲେ କାଣା ହେବା ନା, ମୋର୍ ନୂଆ ନୂଆ ଭିଡିଓ ଆପଣଙ୍କର୍ ପାସ୍କେ ପହଞ୍ଚିବା। ତ ଚାଲୁନ୍, ଆମେ ଭିଡିଓଟାକେ ଷ୍ଟାର୍ଟ କର୍ମା। ଦେଖୁନ୍, ଶାଢ଼ୀକେ ଆମେ ଏନ୍ତା ରଖିଦେମା ତଲେ। ଆଉ ତାର୍ ପରେ ଇଟା ତ ଦେଖୁନ୍, ଏନ୍ତା ସାଇଜ୍ ସାଇଜ୍ ହିସାବେ ଚିହ୍ନା ଅଛେ, ତ ହେନ୍ତା ହିଁ ଆମେ କାଟ୍ମା। ତ ଦେଖିନେମା ଯେ ଇଟା କେତେ ନାପ ଅଛେ। ତ ଇଟା 3-3 ଇଞ୍ଚି ନାପ ଅଛେ। ତ ଆମକୁ ଗାର୍ ଟାଣବାର୍ ଲାଗି ନି ପଡ଼େ କି ଚିହ୍ନା ଦେବାର୍ ଲାଗି ବି ନି ପଡ଼େ। ତ ଆମେ ଏନ୍ତା ହିଁ କାଟ୍ମା, ଆଉ ଇଟା 3-3 ଇଞ୍ଚି ହିସାବେ ଆମେ କାଟିଦେମା। ତ ଦେଖୁନ୍, ଏନ୍ତା ଗୁଟେ ସାଇଡ୍ରୁ ଇଟା ତିନ୍ ତିନ୍ଟାକେ ମୁଇଁ ଏନ୍ତା କାଟ୍ତେଲ୍ ଯାଉଛେଁ। ତ ଏନ୍ତା କରି କାଟ୍ତେଲ୍ ଗଲେ ଜଲ୍ଦି ଆମର୍ କାମ୍ଟା ବି ହେଇପାରବା। ତ ସେ ହିସାବେ ଏନ୍ତା ତିନ୍ ତିନ୍ଟା ଏକା ସାଙ୍ଗେ କାଟ୍ନୁ ଯାଉଛେଁ। ତ ଦେଖୁନ୍, ଏନ୍ତା କରି ଆପଣମାନେ କାଟ୍ବେ। ଆଉ ଶାଢ଼ୀଟା ଲମ୍ବା ହିସାବେ ଆପଣମାନେ ନି କାଟ୍ବେ, ଏନ୍ତା ଯେନ୍ ସାଇଡ୍ ଆଡ଼େ ଚଉଡ଼ା ଥିସି, ସେ ସାଇଡ୍ରେ କାଟ୍ବେ। ତ ଦେଖୁନ୍, ଏଟା ଚଉଡ଼ା ସାଇଜ୍ ଆଡ଼େ ମୁଇଁ ଏଟାକେ କାଟୁଛେଁ। ତ ଏଟା ଚଉଡ଼ା ସାଇଜ୍ ଆଡ଼େ ଆମେ କାଁଜେ କାଟ୍ମା ଆଉ ଲମ୍ବା ସାଇଜ୍ ଆଡ଼େ କାଁଜେ ନି କାଟୁଁ, ସେଟା ମୁଇଁ ଆପଣମାନଙ୍କୁ ଆଗ୍କେ ବତାବି। ତ ଦେଖୁନ୍, ଏନ୍ତା କରି ଆମେ ଏଟାକେ କାଟିଦେମା। ଆଉ ଦେଖୁନ୍, ଇ ଜାଗାରେ ବି ଆମର୍ ଏନ୍ତା ଟିକେ ଫାଟି ଯାଇଛେ, ତ ସେ ଜାଗାରେ ଆମେ ଏନ୍ତା କାଟି କରି ଏନାକେ ଆମେ ସାଇଜ୍ କରିଦେମା। ଦେଖୁନ୍, ଇଟା ସାଇଜ୍ କରିଦେମା। ଆଉ ତାର୍ ପରେ ଆମେ ଏଟାକେ ସବୁ କାଟିଦେମା ହେତ୍କି 3-3 ଇଞ୍ଚି ହିସାବେ। ଆଉ ଦେଖୁନ୍, ଇଟା ସବୁ ଏନ୍ତା କାଟିଦେଲି। ତ ଇଟା ଆମେ ସବୁ କାଟି ସାରଲା ପରେ ଆମେ ଦେଖୁନ୍, ଆମେ ତିନ୍ଟା ପିସ୍ ନେଇଯିମା, ଯେନ୍ଟା ଆମେ କାଟିଛୁଁ ସେଟା। ଆଉ ସେ ତିନ୍ ପିସ୍କେ ଆମେ କେନ୍ତା କର୍ମା ଦେଖୁନ୍। ତ ଏନ୍ତା ତିନ୍ ପିସ୍ ନେଇଯିବେ, ଆଉ ତାର୍ ପରେ ଏଟାକେ ଏନ୍ତା କରି ବାନ୍ଧିଦେବେ। ଦେଖୁନ୍, ଏନ୍ତା କରି ଗଣ୍ଠି କରି ବାନ୍ଧିଦେବେ। ଆଉ ଜଣକର୍ ହେଲ୍ପ ନେବେ, ଜଣେ ଏନ୍ତା ଧରିଦେଲେ ଆମକୁ ଚୁଟି ବନାବାର୍ ଲାଗି ସୁବିଧା ହେସି। ତ ଆପଣମାନେ ତ ଏନ୍ତା ଚୁଟି ମାନେ ବାଲ୍ର ବନଉଥିବେ, ତ ହେନ୍ତା ହିସାବେ ଆମେ ଇ କପଡ଼ାର ବି ଚୁଟି ବନାମା। ତ ଏନ୍ତା ଜଣେକେ ଧରି କହେମା ହେଲେ ଆମକୁ ଏନ୍ତା ଚୁଟି ବନାବାର୍ ଲାଗି ବହୁତ ହି ସୁବିଧା ହେବା। ନେଲେ ଆମେ କେନ୍ଥି ଗୁଟେ ଏନ୍ତା ଜାକି କରି ଓଜନ ଜିନିଷ୍ରେ ରଖିକରି ବି ଚୁଟି ବନାମା। ତ ଦେଖୁନ୍, ଇଟା ଚୁଟି ବନେଇ ସାରିଦେଲି ଲାଷ୍ଟ ଆଡ଼କେ। ତ ଲାଷ୍ଟ ଆଡ଼କେ ଆମେ କେନ୍ତା ଫେର୍ ଜଏଣ୍ଟ କର୍ମା। ତ ଦେଖୁନ୍, ଏନ୍ତା କରି ଆମେ ସୁଜି ସୂତାରେ ସିଲେଇ କରିଦେମା। ତ ଫ୍ରେଣ୍ଡ ମାନେ, ଚୁଟି ବନାବାର୍ ଲାଗି ଇଟା ମୁଇଁ ଆପଣମାନଙ୍କୁ ଆଗ କହିଥିଲି କି ଏନ୍ତା ଲମ୍ବା ସାଇଡ୍ ଆଡ଼େ ଶାଢ଼ୀକେ ନି କାଟବେ, ଚଉଡ଼ା ସାଇଡ୍ ଆଡ଼େ କାଟବେ। ଚୁଟି ବନାଲା ବେଲେ ଚଉଡ଼ା ସାଇଡ୍ ଆଡ଼େ କାଟିଥିଲେ କାଣା ହେସି ନା, ଚୁଟି ବନାବାର୍ ଲାଗି ସୁବିଧା ହେସି। ଆଉ ଲମ୍ବା ସାଇଡ୍ ଆଡ଼େ ଆମେ କାଟମା ହେଲେ ଲମ୍ବା ହିସାବେ ଚୁଟି ବନେଇ ନି ହଏ। କପଡ଼ାଟା ଗଣ୍ଠି ହେଇଯାଏସି ବେଶୀ ଲମ୍ବା ଥିଲେ। ତ ଆମେ ହେଥିର୍ ଲାଗି ଏନ୍ତା ଚଉଡ଼ା ସେଇଟ୍ ଆଡ଼ୁ କାଟି କରି ଆମେ ସେଟାକେ ଚୁଟି ବନାମା। ତ ଦେଖୁନ୍, ଏନ୍ତା କରି ଇ ସବୁକେ ଆମେ ଚୁଟି ବନେଇଦେମା। ତ ଇଟା ସବୁ ଏନ୍ତା ଚୁଟି ବନେଇଦେଲି। ତ କାଣା ହେବା, ଲାଷ୍ଟକେ ଦେଖୁନ୍, ଇଟା କାଣା କର୍ମା, ଲାଷ୍ଟ ଆଡ଼େ ବି ଆମେ ଇଟା ଏନ୍ତା ଚୁଟି ବନେଇ ସାରଲା ପରେ ଆମେ ଇଟାକେ ସୁଜି ସୂତାଥି ଇଟା ଲକ୍ କରିଦେମା, ଯେନ୍ତା କି ଆଉ ନି ହିଟବା। ହେନ୍ତା ହିସାବେ ଇଟାକେ ଭଲସେ ସିଲେଇ କରି କରି ଆମେ ଲକ୍ କରିଦେମା। ତ ଇଟା ଆମେ ଲାଷ୍ଟ ଆଡ଼କେ ଏନ୍ତା କର୍ମା, ତାର୍ ପରେ ଆମେ ଇଟାକେ କାଟିଦେମା ସୂତାଟା। ଆଉ ଯେନ୍ଟା ଆମେ ପହେଲା ଗଣ୍ଠି କରିଥିଲାଟା ଦେଖୁନ୍, ଗଣ୍ଠି କରିଥିଲାଟାକେ ବି ଏନ୍ତା ଆମେ ହିଟେଇ ଦେମା, ତାର୍ ପରେ ଇଟାକେ ଏନ୍ତା ଗନ୍ଥି ଦେମା ଆଉ ଇଟାକେ ବି ଏନ୍ତା ହିସାବେ ଲକ୍ କରିଦେମା। ଇଟା ଆମର୍ ଚୁଟି ବନାବାଟା କମ୍ପ୍ଲିଟ୍ ହେଇଗଲା। ତାର୍ ପରେ କାଣା କର୍ମା ଦେଖୁନ୍, ଇଟାକେ ଏନ୍ତା ସାଇଜରେ ଇଟା ରଖ୍ବେ ଆଉ ସୁଜି ସୂତାରେ ଇଟାକେ ଏନ୍ତା ସିଲାତେଲ୍ ଯିବେ। ତ ଇଟା ଆପଣମାନଙ୍କୁ ସିଲେଇ କରବାର୍ ଲାଗି ନି ପଡ଼େ ସିଲେଇ ମସିନରେ, ହାଥେ ହିଁ ବହୁତ ହି ଇଜିଲି ଇ ଜିନିଷଟା ବନସି। ଦୁହି ସାଇଡ୍ ଆଡ଼ୁ ଆମେ ଏନ୍ତା ଜଏଣ୍ଟ କରନୁ ଯିମା, ଯେନ୍ତା କି ଦୁହିଟା ଜଏଣ୍ଟ ହେଇଯିବା। ତ ଏନ୍ତା କରି ଆମେ ଏଟାକେ ଏନ୍ତା ଲମ୍ବା ହିସାବେ ସିଲାତେଲ୍ ଯିମା। ଦେଖୁନ୍, ଏନ୍ତା ଲମ୍ବା ହିସାବେ ସିଲେଇ ଦେବେ। ଆଉ ତାର୍ ପରେ ଏଇ ଜାଗାରେ ମୁଡ଼ି ଦେବେ ଆଉ ଏଟାକେ ଏନ୍ତା କରି ମୁଡ଼ିତେଲ୍ ଯିବେ ଆଉ ଏଟାକେ ବି ଏନ୍ତା ସିଲାତେଲ୍ ଯିବେ। ତ ଦେଖୁନ୍, ଏଇ ଜାଗାନୁ ଆମେ ଏନ୍ତା କରି ଏଟା ସିଲାତେଲ୍ ଯିମା। ତ ଆପଣମାନଙ୍କୁ ଏଟା ଦେଖେଇ ଦଉଛେଁ, ଏନ୍ତା ମୁଡ଼ି କରି ଏଟାକେ ସିଲେଇ ଦେବେ। ତ ଫ୍ରେଣ୍ଡ ମାନେ, ଏଟା ଆମର୍ ଫ୍ରି ଅଫ୍ କୋଷ୍ଟରେ, ବିନା ଖର୍ଚ୍ଚାରେ, ବିନା ସିଲେଇ ମସିନରେ ବହୁତ ହି ବଢ଼ିଆ ଜିନିଷ୍ ବନି ପାରବା। ତ ଆମେ ଏନ୍ତା ଟିକେ ଟିକେ ଆଇଡ଼ିଆ ଲଗାଲେ ଆମର୍ କେନ୍ସି ଘରର୍ ଫଟା ଛିଣ୍ଡା ବେକାର ଜିନିଷ୍ ବି ଆମେ କାମରେ ଲଗେଇ ପାରମା। ତ ଦେଖୁନ୍ ଫ୍ରେଣ୍ଡ ମାନେ, ଏନ୍ତା କରି ଏଟାକେ ସିଲାତେଲ୍ ଯିବେ। ତ ଏନ୍ତା ବେଶୀ ଏନ୍ତା ସିଲାତେଲ୍ ଯାଇକରି ଦେଖାବି କହେଲେ ଭିଡିଓଟା ଲମ୍ବା ହେଇଯାଏସି। ତ ମୁଇଁ ଏଟା ସର୍ଟ ହିସାବେ ଟିକେ ଦେଖେଇ ଦଉଛେଁ। ତ ଏନ୍ତା ମୁଡ଼ିତେଲ୍ ଯିବେ ଆଉ ସିଲାତେଲ୍ ଯିବେ। ତ ଦେଖୁନ୍, ଏନ୍ତା ମୁଡ଼ନୁ ଯିମା। ତ ଏଟା କେନ୍ତା ମୁଡ଼ବେ, ଏଟା ଦେଖେଇ ଦଉଛେଁ। ତ ଆମେ ଯେନ୍ତା ଫାଷ୍ଟରୁ ସାଇଜ୍ ହିସାବେ ରଖିଥିମା, ହେ ହିସାବେ ଏଟା ଆମେ ରାଉଣ୍ଡ କରନୁ ଯିମା। ଦେଖୁନ୍, ଏନ୍ତା କରି ରାଉଣ୍ଡ କରନୁ ଯିବେ। ଏଟା ଆପଣମାନଙ୍କୁ ଦେଖାବାର୍ ଲାଗି ଏନ୍ତା ହିସାବେ କେନ୍ତା ଆମେ ଏଟା ରାଉଣ୍ଡ କରମାଟା ଦେଖେଇ ଦଉଛେଁ। ତ ଦେଖୁନ୍, ଏଟାକେ ଏନ୍ତା ସବୁକେ ଆମେ ରାଉଣ୍ଡ କରିଦେମା। ତ ଏନ୍ତା ରାଉଣ୍ଡ କରି କରି ଏନ୍ତା ହେବା, ତାର୍ ପରେ ଆମେ ସୁଜି ସୂତାରେ ସିଲେଇ କର୍ମା ଆଉ ତାର୍ ପରେ ମୁଇଁ ଆପଣମାନଙ୍କୁ ଦେଖଉଛେଁ। ତ ଦେଖୁନ୍, ଇଟା ସିଲେଇ କରି ସାରଲା ପରେ ଏନ୍ତା ବନବା। ତ ଆମେ ଏନ୍ତା ସିଲାତେଲ୍ ଯିମା ଆଉ ଲାଷ୍ଟ ଆଡ଼କେ ଯେନ୍ ଥିବା ସେଟାକେ ଏନ୍ତା ସୁଜି ସୂତାରେ ଭଲସେ ଲକ୍ କରିଦେମା। ତ ଇଟା ଦେଖୁନ୍, ଏନ୍ତା ସିଧା କରିଦଉଛେଁ। ତ ସିଧା କରି ସାରଲା ପରେ ଦେଖଲେ ତ ଫ୍ରେଣ୍ଡ ମାନେ, କେତେ ସୁନ୍ଦର ଗୋଡ଼ ପୁଛାଟେ ବନିକରି ତିଆର୍ ହେଇଗଲା, ଯେନ୍ଟା କି ଆମେ ବଜାରରୁ, ମାର୍କେଟରୁ ପଏସା ଦେଇକରି, ଶହ ଶହ ଟଙ୍କା ଦେଇକରି ଆମେ କିଣି ଆନସୁଁ। ତ ଇଟା ସାଇଜ୍ ଦେଖୁନ୍, 26 ଇଞ୍ଚି ଅଛେ ଲମ୍ବାଟା ଆଉ ଚଉଡ଼ାଟା ଅଛେ 19 ଇଞ୍ଚି। ତ ଇଟା ଗୁଟେ ଶାଢ଼ୀର ବହୁତ ବଡ଼୍ ଗୋଡ଼ ପୁଛାଟେ ବନଲା। ତ ଦେଖୁନ୍, ମାର୍କେଟରେ ଆମେ ଏନ୍ତା ଗୋଡ଼ ପୁଛା ମାନେ କିଣି ଆନସୁଁ। ତ ଆମେ ସେଟାକେ କିଣି ନି ଆନିକରି ଆମେ ଘରେ ଏକା ୱେଷ୍ଟ ଜିନିଷରେ ଆମେ ବନେଇକରି ୟୁଜ୍ କରିପାରମା। ତ ଫ୍ରେଣ୍ଡ ମାନେ, ମୋର୍ ଆଇଡ଼ିଆଟା ଆପଣମାନଙ୍କୁ କେନ୍ତା ଲାଗଲା, କମେଣ୍ଟ ସେକ୍ସନରେ ବତାବେ। ଆଉ ଦେଖୁନ୍, କେତେ ସୁନ୍ଦର ଦିଶୁଛେ, ଯେନ୍ଟା କି ଆମେ କିଣି ଆନସୁଁ ହେନ୍ତା ଭଲିଆ ଦେଖାଯାଉଛେ। I Hope A idea ଆପଣମାନଙ୍କୁ ଭଲ୍ ଲାଗିଥିବା।